ତ ସାଙ୍ଗମାନେ, ମୁଇଁ ଏଖେନ୍ କିଚେନ୍ ଥି ଅଛେଁ, ଯେନ୍ଟା କି ଆଜ୍ ମୁଇଁ ଭାବୁଛେଁ ଜଲ୍ଦି କାମ୍ ଧନ୍ଦା ଯେତେ ସାରି ଦେସିଁ, କାଏଁଥିର୍ ଲାଗି ମୋର୍ କାମ୍ଟେ ବହୁତଟେ ଅଛେ ଆଉ ସିଲେଇ କାମ୍ ଅଛେ, ଯେନ୍ଟା କି ମୋର୍ ବହୁତ ହିଁ ହେଇଯାଇଛେ ଆଉ ମୁଇଁ କରି ନାଇଁ ପାରୁଛେଁ। ବେଲେ ଆଜ୍ ଯେନ୍ତା କରି ହେଲେ କାମ୍ ସାରିଦେବି ଭାବୁଛେଁ ସାଙ୍ଗମାନେ। ତ ମୁଇଁ ଆଜ୍ ଖାନା ନେ କିଛି ହେନ୍ତା ନାଇଁ ବନଉଛେଁ। ଆଜ୍ ବୁଧବାର ବି ଆଏ ସାଙ୍ଗମାନେ, ଆଉ ବୁଧବାର ଆଏ ଯେ ମୋର୍ ଇଚ୍ଛା ଅଛେ ବନାବାର୍ ଲାଗି, ବାକି ମୁଇଁ ନାଇଁ ବନାଏ। କାଏଁଥିର୍ ଲାଗି ମୁଇଁ ଗଲା କାଏଲ୍ ମାଛ ବନେଇଥିଲି। ଆଉ ଫେର୍ ମୁଇଁ ଯଦି ଆଜ୍ କିଛି ବନାବି ବେଲେ ହଜବେଣ୍ଡ କହେବେ, "ତୁଇ ସବୁଦିନ ମାଛ ମାଂସ ଖାଉଛୁ, ତୋର୍ ଦେହ ଖରାପ ହେବା" ବୋଲିକିରି ଫେର୍ ମତେ କିର୍ଲାବେ। ବେଲେ ମୁଇଁ ଭାବଲି କି ଆଜ୍ କିଛି ବି ନି ବନାଏ, ପ୍ଲେନ୍ ଖାନା ବନେଇଦେବି, ଯେନ୍ଟା କି ଦାଏଲ୍, ଭାତ୍ ଆଉ ଆଲୁ ଭଜା। ଯେନ୍ଟା ରହ ଦେଖ, ଦେଖିପାରୁଥିବେ ସାଙ୍ଗମାନେ, ମୁଇଁ ଆଲୁ କାଟିକିରି ରଖିଛେଁ, ଯେନ୍ଟା ଭଜା କରବି। ଆଉ ଇଆଡ଼େ ଦାଏଲ୍ ହେଇଯାଇଛେ, ମାନେ ଦୁଇ ତିନ୍ ସିଟି ଦେଇ ଦେଇଛେଁ। ଆଉ ଇନେ ଭାତ୍ ବସେଇଛେଁ, ଆଉ ଭାତ୍ ହେଇଗଲେ ସରଲା। ଆଉ ହଜବେଣ୍ଡ ଯେନ୍ଟା କହେବେ ଡ୍ୟୁଟି ନୁ ଆଇଲା ପରେ, କାଏଁଥିର୍ ଲାଗି ସେମାନେ କିନି ଏ ସିଫ୍ଟ ଡ୍ୟୁଟି ଯାଇଛନ୍ ସାଙ୍ଗମାନେ। ଏ ସିଫ୍ଟ ଡ୍ୟୁଟି ନୁ ଆଇଲା ପରେ ସେମାନକେ ଯେନ୍ତା କରି ହେଲେ 2-2:30 ବଜବା। ବେଲେ ସେମାନେ ଯେନ୍ଟା ଆଏବେ ଭଜା ଭୁଜି କରି କହେବେ ଆଉ ବି କିଛି ତ ମୁଇଁ ତାଙ୍କର୍ ଲାଗି କରିଦେବି। ବାକି ଏଖେନ୍ର ଲାଗି ଏତ୍କି ହିଁ କରୁଛେଁ। ଆଉ ମୁଇଁ ମୋର୍ କାମ୍ ଦେଖଉଛେଁ କେତେଟା ଅଛେ ସାଙ୍ଗମାନେ। ଇଆଡ଼େ ଦେଖିପାରୁଥିବେ, ମୋର୍ ମେସିନ୍ ପୁରା ଗଦା କରିଛେଁ ଆଉ ତଲେ କିନି ମୁଇଁ ବ୍ଲାଉଜ୍ ପୁରା କାଟିକିରି ରଖିଛେଁ, ଯେନ୍ଟା କି ଆଜ୍ ମତେ ଯେନ୍ତା କରି ହେଲେ ରେଡ଼ି କରବାର୍ ଅଛେ। ଆଉ ସେଟା ବି ମତେ ଆଜ୍ ସନ୍ଧ୍ୟା ବେଲେ ତିନିଟା ବ୍ଲାଉଜ୍ ସିଲେଇକିରି ଦେବାର୍ ଅଛେ। ତ ମୁଇଁ ଟିକେ ହଡ଼ବଡ଼ ହଡ଼ବଡ଼ ହଉଛେଁ, ଜଲ୍ଦି କାମ୍ ସାରିଦେସିଁ ବୋଲିକିରି। ବାକି ଆପଣମାନେ ଲାଇକ୍ କରବେ, କମେଣ୍ଟ କରବେ ସାଙ୍ଗମାନେ, ଭଲ୍ ଲାଗଲେ, ଆଉ ମୋର୍ ପ୍ରୋଫାଇଲ୍କେ ଫଲୋ କରିଦେବେ। ତ ଦେଖା ହେମା ନେକ୍ସଟ ଭିଡ଼ିଓ ନେ, ଏଖେନ୍ ଲାଗି ବାଏ ବାଏ।